ଭାତ ହେଇଗଲା। ଯାହାକେ ଖାଇବାର ଅଛେ, ଲୋକେସନ ହଉଛେ ଇଣ୍ଡିଆନ ବ୍ୟାଙ୍କ ପଛଆଡ଼େ। Hello guys, good morning, welcome back to another vlog. କେନ୍ତା ଅଛ ସବେ? ଆଶା କରୁଛେଁ ସବେ ବହୁତ ବହୁତ ଟ୍ରେନ୍। ଚୁପ୍, ଚୁପ୍। ଇସ୍ପାତ ଏତେ ଲେଟ୍ କେ କେନ୍ତା ଯାଉଛେ? ଓହୋ, କାଲକା ନ୍ୟୁଜ୍ ବାହାରିଥିଲା ଯେ ଇସ୍ପାତ ବିଲକୁଲ ଲେଟ୍ କେ ଚାଲବା ବୋଲିକିନା। ଦିଶୁଛେ କି ନି ବୋଲଛେ? କ୍ୟାମେରା ଟିକେ ଠିକ୍ କରିକି ଆଉଛେ ନା। ଓକେ, ତ ମୁନୁରୁ ଷ୍ଟାର୍ଟ କରମା। Hello guys, good morning, welcome back to another vlog. କେନ୍ତା ଅଛ ସବେ? ଆଶା କରୁଛେଁ ସବେ ଭଲ୍ ଥିବ। ଜାନା ବ୍ଲଗ୍ ଷ୍ଟାର୍ଟ କରମା। Start our new day with new vlog. ସକାଲୁ ସକାଲୁ ମସ୍ତ ଖରା ବାଜୁଛେ। ଆମର ବ୍ଲଗ୍ କେ ବି ଷ୍ଟାର୍ଟ କରମା। 2 ଦିନ ତକ୍ ବ୍ଲଗ୍ କାଲେ ନି ଆସି ବୋଲେ ଇସ୍ପାତ ଲେଟ୍ କେ ଆଲା କେନ୍, ହେଥିଲେ 2 ଦିନ ତକ୍ ବ୍ଲଗ୍ ନି ଆସି। ନାଇଁ ଫେର୍ କଣ୍ଟିନ୍ୟୁ ବ୍ଲଗ୍ ବନାମା। ଆକ୍ଚୁଆଲି ମୁଇଁ କାଣା ଭାବୁଥିଲି କି ଜଲ୍ଦି ଯଦି ଆମର ପିକନିକ୍ ହେଇଯାତା ବୋଲେ ପିକନିକ୍ର ବ୍ଲଗ୍ ଡାଇରେକ୍ଟ ବନାତି, ଯେନ୍ତା କି ତମେ ସବେ ଦେଖିନା ଜହ ଏନ୍ଜୟ ଟିକେ କରତ ବୋଲିକିନା। ହେଲେ ଟ୍ରେନ୍ ମାନେ ଏନ୍ଜୟ କରି ନି ଦେବା। ଚାଲ ଆଜିର ବ୍ଲଗ୍ କେ ଷ୍ଟାର୍ଟ କରମା। Start our new day with new vlog. ହେତେ ଦୂର ପହଞ୍ଚେ ନି ପାରେ ହାତ। Maybe it's the way you say my name. I'm sorry, copyright ଲାଗିଯିବା କିନି, ହେତିଲେ ବନ୍ଦ କରିଦେନି। ଫାଷ୍ଟ ବୋଲେ ସକାଲୁ ସକାଲୁ ରୁଟି ଆଉ ଅଣ୍ଡା ଭଜା ଖାଉ, ତାପରେ ପେଟ୍ ପୁରେଇକିନା ଯିମା। ଆଜକା ଆମେ କଲେଜ ଯିବାର ଅଛେ, କଲେଜ, COLLEGE, college ଯିମା। ଯିମି ବୋଲି ତ ମୁଇଁ ଆଶଟେ କରିଛେଁ, ବାକି କିଏ କଲ୍ ନାଇଁ କରବାର୍, ଯିବେ କି ନାଇଁ, କେନ୍ତା କରମା? ଖାଇଦଉଁ, ତାପରେ ଦେଖା ହେବା। ଭାବୁଥିନି ଖାଲି ଖାଇ ସାରି କରି ରେଡି ହେମି ଆର୍ ଏଛେନ୍ ଯିମି ବୋଲି, ମୁଇଁ କାହେଲେ ତୁତଲଉଛେଁ, ସରି। ବାକି କପିଲାସ କେ କଲ୍ କଲି ବୋଲେ କପିଲାସ କହୁଛନ୍ ନି ଯାଉଁ ହୋ ଦୋସ୍ତ, ସାର୍ ମାନେ ଆଜକା ନି ନ ବୋଲି। ତ କାଁ କର୍ମା, ସିଧା ସୋମବାର ଦିନ ଯିମା ଭାଇ। ଆଜି କାଁ କର୍ମା, ଆଜି, ଆଜି? ଟାଇମ୍ ହେଲା 11:45 ଖରାପ। ଚାନ୍ଦ ବାବୁ ସାଙ୍ଗେ ଆମେ ଆଇଛୁ SBI କେ ତାର୍ ପାସବୁକ୍ ପ୍ରିଣ୍ଟ କରବାର୍ ଲାଗି ଯେ, ଆଉ ଭାବୁଛୁ ଆମେ ପାସଡ଼ା ଗାଧି ଗୁଧା ଯିମୁ ବୋଲିକିନା, ବାକି କହୁଛନ୍ ଯେ ସେ କେନ ପୁଟାପାଲିର ହେନ ଚେକିଂ କରୁଛନ୍। ଓହୋ। ଆମେ ତ ଆନା ହାନୁ। କିଏ ଜାନେ କେନ ଚେକିଂ ହଉଛେ ଯେ, ଟିକେ ଡାଉଟ୍ରେ ଅଛୁ। ଚେକିଂ ହଉଥିବା ବେଲେ ମୁଇଁ ତମକେ କହେମି, ଆର୍ ନି ହେବା ଗାଧି ଯିମା, ଏନ୍ତା ଲାଗୁଛେ। 90% ଚାନ୍ସ ଅଛେ ଯିବା। ବ୍ଲକ୍ ଛକ୍ ନ ଅଛୁ, ଇ ବାବୁ କିରାନା ଦୁକାନ କେ କାହିଁ ଗୁଟେ ଆଇଛେ, ତାର୍ ତେଲ୍ ତୁଲା ଘିନବାର ଅଛେ କାଁ ହେଲେ। ବାକି ସଲମନ ଯେନ୍ଟା କହେଲା ସେଟା ଠକି ଦେଲା, ଯେ କେହେନ ଚେକିଂ ନାଇଁ ହେବା, ଯେନ୍ ଚେକିଂ ହେବା ବୋଲୁଥିଲା କିନି ସେଟା ଠକି ଦେଲା। ଏଛେନ୍ ଯୋଉ ସଲମନ ନିକେ ହେନ ବୁରୋ ବୁରା ହେଇଛେ, ବୁରୋ ବୁରା ଖାଏମା ଆର୍ ଆଏମା। ବହୁତ ଦିନ ପରେ ଟିକେ ମଜା ଲାଗବା ଆଜିର ବ୍ଲଗ୍। କାଁ ବୋଲଛୁ? Let's go. ବୋଇଲେ ଆମେ ଏଛେନ୍ ଫାଇନାଲି ପହଞ୍ଚିଲୁ ସଲମନ ମାନଙ୍କର ସେ ବାରି ଆଡ଼େ। ବୋଇଲେ ଇଟା ଅଛେ ଫିଲ୍ଡ, ଆମେ ଯେନ କ୍ରିକେଟ ଖେଲୁଥିନୁ, ଆଉ କ୍ରିକେଟ ଏବେ ନାଇଁ ଖେଲବାର୍ ନୁ। ଏଥିଲେ ଏଇଟା ଫିଲ୍ଡ ନାଇଁ କୁହାଯାଏ ଏଇଟା କି, ହେଁ? ଖୋଜି ସିଆଡ଼େ ପଟେ ପକେଇଛି। ବୋଇଲେ ଖାନା ପିନା ବି ହବା କେଁ? କହିଦେ, କହିଦେ। ୟାର ସଲମନ, କେନ ଅଛ ଦୋସ୍ତ? ହେଁ? ତମେ କିଛି ନାଇଁ ଶୁନି, ତମେ କିଛି ନାଇଁ ଶୁନି ହେଲା। ସଲମନ ଜାଣା କହେଲା କି ଆଶୁତୋଷ ଜାଣା କହେଲା, କିଛି ନାଇଁ ଶୁନି। ଏଛେନ୍ ଇନ ବୁରୋ ଗଛ ଅଛେ। ମାନଙ୍କର ଲାଗି ସ୍ପେଶାଲ ତୁନି ରନ୍ଧା ହଉଛେ ଆଜି। ବୋଇଲେ ବୁରୋ ଗଛ ଅଛେ, ବୁରୋ ଖାଉଁ, ତାପରେ ଯିମା। ଆର୍ କହବାର୍ ଲାଗି ଚାହୁଁଛ ଦୋସ୍ତ? କହବାର୍ ଲାଗି କିଛି ନାଇଁ ଚାହବାର୍ ଦୋସ୍ତ, ବହୁତ ଦିନ ପରେ ବ୍ଲଗ ଷ୍ଟାର୍ଟ ହେଲା। କ୍ୟାମେରା ଆଗକେ ଆଇଲେ କାଣା ତୋ ଚେହେରା ଦେଖସୁ କେଁ ଯେ ଏନ୍ତା ଏନ୍ତା। ମୋର୍ ଦାଢ଼ି କେବେ ହେବା? ବେକାରୀ ନା ବୁଲୁଛେ। ନାଇଁ କହନ୍ତା, ମୋ ଦୋସ୍ତ। କାଁ କହବାର୍ ଲାଗି ଚାହୁଁଛି କାଁ? ମୋର୍ ଲାଗି ତମେ ଫେମସ୍ ହେଇଯାଇ ଜାନିଛ ତ? ହଁ, ବେଣୁଆ, ମାନି ଦୁକାନ ବାର ବାର। ପୁରା କ୍ୟାମେରା ପୁରା ବହୁତ ଭଲ୍ ଆଉଛେ ଫୋନରେ। ଏଟା ମୋର୍ ଫୋନ୍ ନୁହେଁ, ତାର୍ ଫୋନ୍ ନେସି। ହେଲା, ଆଜି ପାଇଁ ଏତିକି ଥାଉ। ବଜାର କରି ଯାଇଥିଲା, କଞ୍ଚା ମିର୍ଚା ଭୁଲି ଯାଇଛେ, ହେଥିଲାଗି ମତେ 10 ଟଙ୍କା ଦେଲା, ମୁଇଁ କଞ୍ଚା ମିର୍ଚା ଘିନି। ଆର୍ ଇମାନେ ମୋର୍ ଲାଗି ବୁରୋ ଝାଡ଼ି ଦେଇଥିମି ବୋଲଛନ୍। ଆଏଲା ବେଲେ ଯଦି ନି ଝାଡ଼ି ଦେଲେ ବୋଲେ ଇମାନଙ୍କର ଚ୍ୟାନେଲ୍କେ ଅନସବସ୍କ୍ରାଇବ୍ କରବ ତମେ, ଯେନ୍ତା ଇମାନଙ୍କର ଚ୍ୟାନେଲ୍ ଏକା ନେଇନ। ତୋର ଇଟା କିଏ ନେବା? ନାଇଁ, ମୁଇଁ ନାଇଁ ଆନି। ବୁରୋ ଭାଜିକି ଖାଇମା କେଁ ବୋଲୁଛେଁ। ବୁରୋ ଭାଜିକି ନାନୀ, ହେତୁ ମାଂସ ରାନ୍ଧବୁ ତୁଇ। ବୁରୋ ଭଜା। କାଣା ହେଟା? ହେଟା ଢଣନ ଢଣନ କରସି ଯେ ହେଥିର୍ ଲାଗି ସୁବିଧା କରାହେଇଛେ। ଯେନ୍ ମାନେ ମୋର୍ ଗାଡ଼ି ଦେଖସୁ ଆର୍ ଇଟା ଗୁଟେ କାଣା ବାହାରିଛେ ବୋଲସ, ସେମାନକେ କହି ଦଉଛେଁ, ଥୁକ୍ ଗିଲି ନି ହେବା। ହେଟା ବି ଢଣନ ଢଣନ କରବା। ବୁରୋ ଝାଡ଼ି ଦିଅ ପିଲେ ମାନେ। ଭାଇ, ଭଲସେ ଗାଡ଼ି ଗୁଡ଼ା ଚଲା। ହେଥିର୍ ଲାଗି ତ ଭଲସେ ଚଲାସି ନା ହୋ। ଭଲସେ ଚଲଉ। କଞ୍ଚା ମିର୍ଚା 10 ଟଙ୍କା। गाड़ी है इधर, इधर है। इतना बड़ा ट्रक आया है, इतना बड़ा। बस ଏତ୍କି। ଓକେ, ଆମେ କଞ୍ଚା ମିର୍ଚା ଧର୍ମା, କଞ୍ଚା ମିର୍ଚା 10 ଟଙ୍କା, ଏଟା ଡିକି ନ ଭରୁ, ତାପରେ ନେଇଦେମା ସଲମନ। ଡିକି ନ ରହେଲା କଞ୍ଚା ମିର୍ଚା ଆର୍ ଆଶୁତୋଷର ତେଲ୍, ତେଲ୍ ଭୁଲି ଯାଇଛେ ବା, ହେଲି ଗଲା, କାଁ କରସ? ଏଛେନ୍ ବୁରୋ ନେଇ ରଖିଦେଇଥିବେ ବୋଲେ, ମାଡ଼ ହେଇଯିବା। ଫାଇନାଲି ଏଛେନ୍ ଏକ୍ସଚେଞ୍ଜ କରାଯିବା। କଞ୍ଚା ମିର୍ଚା ଆନି ଦେଇଛେଁ, ସଲମନ ମୋର୍ ଲାଗି ବୁରୋ ଝାରି ଦଉଛେ। ଓ ଭାଇ, ଭାଇ, ଏ, ଇଆଡ଼େ ଦେଖ, ଧର, ତୋର କଞ୍ଚା ମିର୍ଚା ଧର, ମୋର୍ ବୁରୋ ଦେ। एक हाथ में ले, दूसरे हाथ में दे। दे रे बाबा, दे रे, पहले तू दे। सलमान, पहले तू दे। ଏ ଆଶୁତୋଷ! ଏ, ମୋର୍ ବୁରୋ ଦେ ବେ। ସଲମନ, ତୋତେ ମଛି ନାଇଁ ଦିଏ। ଧର ବେ, ଜଲଦି ଧର। ତୁ ଫାଲତୁ ଲୋକ୍ ରେ ବୋ। ନାଇଁ, ନାଇଁ, କିଛି ଅଛେ ବେ, ଦେନ ବୋ, ମୁଇଁ ଆନିଦେଲି ମିର୍ଚା ଆଉ। କଣ୍ଟ୍ରାକ୍ଟ ଆଶୁତୋଷ ନେଇଥିଲା କିନୁ, କଣ୍ଟ୍ରାକ୍ଟରକେ ଦିଆହେଇଛି ପଇସା, ପଇସା ତ ନା ଲେବରକେ ଦିଆହେଇଛି। ଗଲା, ସବ୍ ବରବାଦ। ସଲମନ, ତୋର୍ ନା କଟଲା ଏସେନ, ନାଇଁ, ନାଇଁ, ଆର୍ ନାଇଁ। ତୋର୍ ଲାଗି ଏନ୍ତା ହେଲା, ଜାନଲୁ? ସଲମନ ଦୋସ୍ତ ଭାତ ରାନ୍ଧୁଛନ୍, ମତେ ଡାକଲେ ଆର୍ ନିଜେ ରାନ୍ଧି ଦେଇଛେ। ଇନ ମାଂସ ଅଛି, ବାକି ଇଟା ଖାଇ ନାଇଁ ହେବାର୍। ନାଇଁ ଧରେ ତ। ଦେଖ ବୋ, ମୁଇଁ ଖାଇମି ବୋଲି ଯେ ଦୁଇ ଦୁଇଟା ଢାକନ୍, କାଁ ବୋଲସନ୍, ଢାକନ୍ ଦେଇଦେଲା। ଦୋସ୍ତ, ବଢ଼ିଆ ରାନ୍ଧୁଛ ହୋ। ବିଶ୍ୱାସ କର ହୋ, ମସ୍ତ ରାନ୍ଧୁଛ। କାଣା ରାନ୍ଧୁଛ ଯେ କି ଜାନେ, ବାକି ହେଲା ଭଲ୍ ରାନ୍ଧୁଛ। ଗୁଟେ ସୁଟ୍ କରୁଛେ ତୁଇ ରାନ୍ଧୁଛୁ ଯେ। ରାନ୍ଧନିଆ ହେବୁ କେଁ ଦେଖ। ହେଁ? ଚଲବା ତ? ଯାହାର ବିହା ଭୁଜି ଯାହା ବି ରାନ୍ଧବାର ଅଛି, ଖାଲି ବିହା ଭୁଜି ନି, ମରଣ ଭୁଜି ମାନକୁ ଯିମା। ନମ୍ବର ଦେଇଦେମି କେଁ ତଲେ, କଣ୍ଟାକ୍ଟ ନମ୍ବର। କଣ୍ଟାକ୍ଟ ନମ୍ବର ବି ଦେବ। ଖାଲି କେଜେ ଚାଉଲ ହିସାବରେ ପଇସା ନେବା, କେଜେ କି 100 ଟଙ୍କା। ଏ ବା, ପୁଡ଼େ ପୁଡ଼ା ଇନ ପଲେଇ ଆବୁ ତ, ପହେଲା ପଇସା ନେଇଯିବୁ ଆର୍ ପୁଡ଼େ। କିଏ ନି ଡାକବ ସଲମନକେ, କାହାରି ଭୁଜିକେ ନି ଡାକବ, ପୁଡ଼େଇ ଦେବା ସବ୍ ଭାତ ତୁନ୍। ଖରାପ ଭାବଲୁ ଭାଲୁ। ଭାବଲେ ହେଲେ କାଣା? ଆଶୁତୋଷ ଆର୍ ଛୋଟୁ କାଁ କରୁଛନ୍ ହେନ? ଭାତ ହେଇଗଲା। ଯାହାକେ ଖାଇବାର ଅଛି, ଲୋକେସନ ହଉଛେ ଇଣ୍ଡିଆନ ବ୍ୟାଙ୍କ ପଛଆଡ଼େ। ମା ଗୋ, ଭାତ ହେଇଗଲା, ଆସ। ଭାତ ରାନ୍ଧୁଛୁ ତୁଇ, ଲୋକେସନ ଦଉଛୁ, ଆମର୍ ଘର୍ ନାଇଁ କେଁ? ତୁଇ ବୁଢ଼ାବୁ ହେ, କିଏ ନାଇଁ ଆବ ହେ ଲୋକେସନ ଯେନ୍ କହେଲା ସଲମନ। କଲେଜକେ ଆସ, କଲେଜକେ। ଦେଉସିଆ କଲେଜ ନ ରନ୍ଧା ବଢ଼ା ସବୁ ହଉଛେ, ଆରାମ ସେ ଖ ଆର୍ ଯ। କ୍ୟାଣ୍ଟିନଟେ ଖୁଲଲେ କେନ୍ତା ହେତା ବୋ? ଖୁଲ, ତୁଇ ବଢ଼ିଆ ସୁଟ୍ କରୁଛେ, ତୋତେ ରନ୍ଧା ଦଉନି। ତୁଇ ଖୋଲି ବାଟୁ, ଆଜ ଦଶ ମିର୍ଚା ବାଟୁ, ଭାତ ତୁନ ବାଟୁ। ଭାତ ତ ଏକ ନମ୍ବର ହେଇଛେ। ମାଂସ ଆନଲୁ କି ନି? ମାଂସ ଆନ, ଦାଲ, ଖାଲି ଭାତ ଖାଇବା କେ। ଯାହାକେ ବି ଭାତ ଭଲ ଲାଗବା। ସେମାନେ ମୋର୍ ଫେସବୁକ୍ ଅନ୍ ନି ହେଲା। ଆଶୁତୋଷ ଦାକେ। ତୋର ମୋବାଇଲ ନମ୍ବର ଅଛେ ତ? ଆଶୁତୋଷକେ ଏନ ବସେଇ ଦମା କେଁ, ସେ ଗୋଲମାଲ 3ର ସିନ୍। କାଲବୁ କେ? ନାଇଁ ବୋ, ମୋର୍ ନାଇଁ, ନାଇଁ, ତୋତେ ଠିକ୍ ସୁଟ୍ କରୁଛେ। ଆର୍ ସଲମନ ମାଂସ ଧୁଉଛେ, ଏକଲା ଖାଇମି ନା ବୋଲି ମନେ ମନେ ଭାବୁଛେ। ଭାବୁଥିଲି ଯେ ତମେ ମାନେ ଆସିଗଲ ହୋ, ବାବାରେ ମୋର। ଏଟା କେତେ କେଜି ମାଂସ? ଏଟା 6। କେତେ ଲୋକକେ ହେବା? 25 ଲୋକ୍। ହେବ? ବୋଇଲେ ଆମେ ବି 6-7 କେଜି ନେମୁ ଆମେ। ପିକନିକ୍ ଗଲେ। ପିକନିକ୍। ଇଟା କାଁ କରୁଛୁ ଇନ? ହେନ୍ତା ନି ଧୁଅନ୍ ବୋ। କେବେ ଜାନଲେ ନ ମୋର୍ ଭିଉଅର୍ସ ମାନେ ଯେ ତୁଇ କେଭେ ରାନ୍ଧିନି ବୋଲି, ପହଲା ଏଇଟା କରୁଛୁ। କାମ କେନ୍ତା କରିବି? ହେଲୋ, ହେନ୍ତା କରସି ସଲମନ, କଥା ନାଇଁ ମାନବା। ବୋଝା ନି ନା, ସବକେ ଦେମି ହାନି ପୁରା। ଏ ରେ ବୋଏ। କିଏ? ଦେଖୁଁ, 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 ଏଟା କିଏ? ଛୋଟୁ। ଆଉ ଏଟା? ଏଟା ସଲମନ। ଆର୍ କିଏ ଅଛେ ବାଲ ଫଟୋ ଥି? ଅଛେ ବୋ, ବହୁତ ଉଠିବେ। ମୁଇଁ? ତୁଇ ନାଇଁ ନ। गजब बेइज्जती है। ମୋର୍ ଫଟୋ ନାଇଁ ରଖି। ଆଦେ, ଆଦେ, ଇଟା ସେ ବାବୁ ଯାହାର ଫଟୋ ତମେ ଦେଖଲ। ଏବେ ଇ ଏନ୍ତା ଦିଶୁଛେ, ଆଗଲି ସେ ହେନ୍ତା ଦିଶୁଥିଲା। ଆଦେ ସଲମନ ମାଂସ ରାନ୍ଧୁଛେ ଲାଷ୍ଟଟା। ଜିନ୍ଦଗିରେ ପହଲା କିଛି ଗୁଟେ ଭଲ୍ କାମ କରୁଛେ ସଲମନ। ହେଲେ ତ ସେ ଗୁଟେ କଥା ଅଛି, ପହଲା କିଛି କେତେଟା ଭଲ୍ କାମ କରୁଛି, ସେ ପହଲା କେତେ ସବୁ କାମ କରୁଛୁ ବୋ। ବୋଇଲେ ଭଲ୍ କାମ ପହଲା ଏଇଟା। ଆଜ ତ ଦିନେ ଫୋନ କରୁଛି ଆର୍ କାମ ଅଛି ଜାଣିଛୁ କି? କାମ ଅଛି। ସେ ବ୍ଲଡ ଡୋନେସନ ବେଲେ ବୋ। ହଁ। ଏ ପହଲା ଗୋଟେ ତୋର ଲାଇଫରେ ଏଇଟା ଭଲ୍ କାମଟେ କଲୁ ବୋ ବୋଲଛି ଆର୍ ଫୋନ କରୁଛି ରେ ବୁଆ। ଆଶୁତୋଷ, ତମେ ଲାଇଫରେ କାଏଁ ଭଲ୍ କାମ କରିଛ କହ? ହେଁ? ମୁଇଁ ନାଇଁ କହେ, ଜାନୁଥିବ ଯେ କେତେ ଭଲ୍ କାମ କରିଛେ। ମନ୍ମଥ କାଏଁ ଭଲ୍ କାମ କରିଛେ ବୋ? ସେ ପିକନିକ ଯାଉଛେ ପରେ ହୋ। ସେଟା ଭଲ୍ କାମ। ଆମେ ଇଆଡୁ ସିଆଡୁ ଘୁମଲେ ହେନୁ, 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 ଆଉ ଏଛେନ୍ ଯାଇଥିନୁ କଲେଜକେ, କଲେଜକେ ସେ ସୁଦାମର କ୍ୟାପ୍ ଦେବାର୍ ଲାଗି, ଆଜକା ଲାଷ୍ଟ ଅଛେ କିନି। ମାନେ ତାର ଓଡ଼ିଆ ଥି ଗୁଟେ ନ ସିଟ୍ ଥିଲା, ଲୁସିଆ କଲେଜରେ ଆର୍ଟ୍ସ ଥି ଗୁଟେ ନ ସିଟ୍ ଥିଲା ଓଡ଼ିଆ ଥି, ଆଉ ସେଟା ଯାଇ ମିଲିଯିବା। ଆର୍ ଇଟା ହଉଛେ ଲାଷ୍ଟ ସିଲେକ୍ସନ୍, ଆଉ ତାର୍ ପରେ ଆଉ କିଛି ନାଇନ। ଯଦି ତମେମାନେ ଆଶ୍ କରିଛ ବୋଲେ ମୁଇଁ ତମକେ କହିଦଉଛେଁ, ଆଉ କିଛି ସିଲେକ୍ସନ୍ ନାଇନ ତାର୍ ପରେ। ଆଉ ଆମେ ସେ କୁକୁରାର ଲାଗି ଆକ୍ଚୁଆଲି ଆନଲୁ ଗୁଟେ ଜିନିଷଟେ, ଯେନ୍ଟା କି ବହୁତ ଉଖାଇ ନେଇଥିଲା, ମୁଇଁ ତମକେ କହିଥିନି। ବୋଇଲେ ସେଥିର୍ ଲାଗି ସେ ଲକ୍ଷ୍ମୀ ମେଡ଼ିକାଲ ଷ୍ଟୋରକେ ଯାଇଥିନୁ ବୋଇଲେ କାଣା ଗୁଟେ ଦେଲା ଏଟା 42 ଟଙ୍କା। ସେଟା ତମେ ବି କହବ ବୋଇଲେ ହେବା। ତାପରେ ଗେମାସିନ୍ କେ କାଣା ଯେ, ହଁ, ସେଟା ବି ଆନଲୁ। ଏଇଟା ଏଇନ ଉଠେଇ ଦେମା ପରାମାନ। ହଁ, ଠିକ୍ ଅଛେ, ଆମେ ଯାଉଛୁଁ। ତମେ ବି ଯଦି ଆଇବ ବୋଇଲେ ଜାନିଥ କାଣା କାଣା ଦିଆ ପଡ଼୍ସି। କ୍ୟାପ୍ ଫର୍ମଟେ ଦେବ, ତାପରେ ଆପ୍ଲିକେସନଟେ ଲେଖବ, ତାପରେ ହେଲା, ତାପରେ ବାହାରିବା ସିଲେକ୍ସନରେ। ନାଇଁ, ନାଇଁ, ସିଲେକ୍ସନ୍ର ବାହାରିଲେ ଏଇଟା ଦେସନ୍ ତାହେଲେ। ମୋରଟା ବି ଏନ୍ତା କେନ୍ତା ଗୁଟେ ହେଇଥିଲା, ମୁଇଁ ଭୁଲି ଯାଉଛେଁ, ମୁଇଁ ଶୁଣୁଥିଲି। ବୋଇଲେ ସୁଦାମଟା ବି ହେଇଯିବା, ଓଡ଼ିଆ ଥି ପାଇଯିବା ସେ। ତାପରେ ହେଲା ତାର୍ ସିଲେକ୍ସନ୍, ଆର୍ କିଛି କରା ନାଇଁ ପଡ଼େ। ତାପରେ ଲେସିଆ କଲେଜ ଆଜି ଯାଇଛେ ଖାଲି, ଟାଇମ୍ ହେଇଗଲାନ 2, ତାପରେ ଯିମା ଆମେ ଘର୍ କେ। ତ ଆମେ ପଲେଇ ଆନୁ ଘର୍ କେ, ସେ ତାର୍ କ୍ୟାପ୍ ଫର୍ମ ଦେଇକିନା, ଆଉ ଟାଇମ୍ ହେଲା 4, ଖାଇ ଖୁଆ କିନା ଏଛେନ୍ ଯିମା ଆମେ ଖେଲି, let's go. Start ବନ୍ଦ, 4 ନମ୍ବର ତୋର ତୋର ରେ ବାବୁ, କାଣା କହିଲ ଅଛି? ଆଜ୍ ଯାଇଥିନୁ ଆମେ ବୁଲି ବୁଲା ହେନ୍ତା, ଆଉ ଫିରୁଥାଉଁ ଢୋଲମହଲ ଆଡ଼ୁ, ହେ ରାସ୍ତା ଆଡ଼ୁ, ପାହାଡ଼ ଆଡ଼େ ଯାଇଥିନୁ, ଆଡ଼ୁ ଫିରୁଥାଉଁ ବେଲେ ଦେଖନୁ ତିନ୍ ଜଣ ହାତ ମାରଲେ। ତାପରେ ଦା ଗୁଟେ ଦୌଡ଼ିତେ ଲାଗଲେ, ମତେ ଟିକେ ନେଇ ଛାଡ଼, ରେଲୱେ ଷ୍ଟେସନ୍ ନେଇ ଛାଡ଼ବ କାଁ ବୋଇଲେ, ହଁ ବଏନୁ, ଛାଡ଼ି ଆନୁ। ବୋଇଲେ ରାୟଗଡ଼ା ଯିବାର ଥିଲା ସେ ଦାକେ। ଆଉ ଗୁଟେ ଭଲ୍ କାମଟେ କର୍ନୁ ବୋଲି ମୁଇଁ ଭାବୁଛେଁ। ଭଲସେ 5 ମିନିଟ୍ ଭିତରେ ପହଞ୍ଚାନୁ ରେଲୱେ ଷ୍ଟେସନ୍ନୁ। ଇସ୍ପାତ ଥି ଯିମି ଏନ୍ତା ସେନ୍ତା ବୋଇଲେ। ହଁ, ବହୁତ ଖୁସ୍ ହଉଥିଲେ, ତାକର୍ ଖୁସି ଦେଖିନା ମତେ ବି ଟିକେ ବହୁତ ଖୁସି ଲାଗଲା। ଆର୍ ତମେ ବି ଯଦି ହେନ୍ତା ପାରୁଛ, କି ଗୁଟେ ହାତ ମାରୁଛ ବୋଲେ ଅଟକ। ଢୁଲି ଯାଉଥିଲାଟା ନେଇ, ଯେନ୍ ମାନେ ପରେ ଢୁଲି ନେଇ ଯାଉଥିସନ୍ ହେମାନକେ ନେଇ। ମୁଇଁ ଭୋଗିଛେଁ ଥରେ, କାଣା ଆର୍ କହେମି, ସ୍କୁଟି ଗୁଟେ ପଡ଼ି ଯାଇଥିଲା ଯେ ଯୋଉ ହେଲ୍ପ କର୍ମା ବଏନୁ, ଦେଖନୁ ବୋଲେ ସ୍କୁଟି ଉଠେଇ ଦେନୁ, ଷ୍ଟାର୍ଟ ବି ମାରିଦେନୁ ବୋଲେ ଫେର୍ କା ପଡ଼ିଗଲା ସେ ବାବୁ। ବୋଲେ ହେତି କିଛି ଲାଭ ନାଇନ। ହେଥିର୍ ଲାଗି ଯେନ୍ ମାନେ ରିଏଲ୍ ଦରକାର୍ ଯେନ୍ ମାନକେ, ସେମାନକେ ତମେ ହେଲ୍ପ କର। ତ ଆଜି ପାଇଁ ଏତ୍କି ଥାଉ, ଦେଖା ହେବା ନୂଆ ବ୍ଲଗ୍ ଥି। ନୂଆ ବ୍ଲଗ୍ ଆଇବା କାଲି ସକାଲେ 7 ବଜେ। ସବୁଦିନ ସକାଲେ 7 ବଜେ, ଆଡ଼େ 2 ଦିନ ଖାଲି ଗ୍ୟାପ୍ ରଖିଦେନି। ବାଏ ବାଏ, ଜଲ୍ଦି ଶୁଇମି ଯାଏସି। ଟାଇମ୍ ବହୁତ ହେଇଗଲାନ, 9:15 ହେଲାନ। ଭିଡ଼ିଓ ଫେର୍ ଏକ୍ସପୋର୍ଟ ହେବା ଲାଗିଯିବା 15 ମିନିଟ୍ ଆଡ଼େ।